ହେଲୋ, ସବକେ ମୋର୍ ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆସୁନ୍ ଆମେ ବିନା ମଇଦା, ବିନା ସୁଜି ଦେଇକିରି ଆମେ ଏନ୍ତା କରି ଗୁଟେ ଚକୋଲେଟ୍ କେକ୍ ବନାମା, ଯେନ୍ଟା କି ପୁରା ଦୁକାନର ଘିନଲା ବନାଲା କେକ୍‌ର ବି ଆର୍ ଟିକେ ଆମର୍ କେକ୍ ଆରୁ ଟିକେ ବଢ଼ିଆ ଲାଗ୍ବା, ଆରୁ ପୁରା ନରମ୍ ବି ହେବା। ମୁଇଁ ଏଟା ଯେନ୍ଟା ବ୍ରେଡ଼୍‌ର ମଣ୍ଡା ପିଠା ବନେଇଥିଲି, ହେଥିର୍ଟା ଏଇଟା ମୁଇଁ ତରାଟାକେ ଏଇଟା ରଖିଦେଇଛେଁ। ତାପରେ ଏଟାକେ ଆମେ ଗ୍ରାଇଣ୍ଡିଙ୍ଗ କରିନେମା। ପହିଲା ଏଇଟା ବ୍ରେଡ଼୍‌ର ତରାଟାକେ ଦେଇଦେଲି ଗ୍ରାଇଣ୍ଡିଙ୍ଗ ଜାର୍‌ରେ। ତାପରେ ଏଇଟା ମୁଇଁ ମଇଦା ନେଇଛେଁ, ଗିନାଥି ଗୁଟେ ଗିନା ପାଖାପାଖି ହେବା, ଆର୍ ଲାଗ୍ବାର ବାଇ ଚିନି ନେଇଛେଁ, ଅଧା ଗିନାରୁ ଟିକେ ଅଧିକା ହେବା। ତାପରେ ଏଇଟା ଅମୁଲ ପୁଡ଼ିଆ ଗୁଟେ ନେଇଛେଁ, ଯେନ୍ ଯଦି ଚାହେଁ ବେଲେ ନାଇଁ ହେଲେ ଗୁରସ୍ ବି ଦେଇପାରବେ। ତାପରେ ଏଇଟା ମୁଇଁ ବେକିଂ ପାଉଡର ଗୁଟେ ଚାମଚ ବାଇ ଛୋଟ ଚାମଚ ଦେଇଛେଁ। ତାପରେ ଏଇଟା ମୁଇଁ ଚକୋଲେଟ୍ ପାଉଡର ମୋ ପାଖେ ଥିଲା ଯେଟା ଦେଇ ଦେଇଛେଁ ଏଥି, 2-2.5 ଚାମଚ ପାଖାପାଖି ହେବା। ଯାହାଠାନ୍ ଯଦି ନି ଥିବା ବେଲେ ନି ଲଗାବେ, ନି ହେଲେ ଓରିଓ ବିସ୍କୁଟ୍ ଯଦି ଗୁଟେ ପାକେଟ୍ ବି ଦେଇପାରବେ ବେଲେ ପୁରା ଚକୋଲେଟ୍ କେକ୍ ବାଗି ଲାଗ୍ବା। କେନ୍ତା କରି ପୁରା ଆମର୍ ଚକୋଲେଟ୍ କେକ୍ ବଢ଼ିଆ ଲାଗ୍ବା, ଆମେ ଏନ୍ତା କରି ବନେଇ ଦେଖମା। ତାପରେ ଏଟାକେ ମୁଇଁ ଚିକନ୍ କରି ଗ୍ରାଇଣ୍ଡିଙ୍ଗ କରି ଆନି ଆର୍ ଗୁଟେ ଜାଗାରେ ଏଟା ରଖିଦେନି। ଦେଖୁନ୍ କେତେ ହେଇଯାଇଛେ ପୁରା। ଯେନ୍ ଆମେ ବ୍ରେଡ଼୍‌କେ ଗ୍ରାଇଣ୍ଡିଙ୍ଗ କରିଛୁଁ ଯେ ପୁରା ସୁଜି ବାଇ ଦରଦରିଆ ହେଇଛେ। ତାପରେ ଏଥି ଆମେ ଏଟା ଲଗାମା ରିଫାଇନ୍ ତେଲ୍, ଅଧା ଗିନା ବାଇ ହେବା। ଯେତେ ମୁଇଁ ଅଟା ନେଇଛେଁ ନ, ଅଧା ଗିନା ପାଖାପାଖି ତେଲ୍ ନେଇଛେଁ। ଯାହାର ପସନ୍ଦ ହିସାବେ ଘି ବି ଲଗେଇ ପାରବେ, ଘି ଟିକେ ଯଦି ଲଗାବେ ବୋଲେ ଆର୍ ଟିକେ ବଢ଼ିଆ ଲାଗ୍ବା। ତାପରେ ଏଟା ମୁଇଁ ଗୁରସ୍ ଗୁଟେ ଗିନା ନେଇଛେଁ। ଆମେ ଟିକେ ଟିକେ ଦେଇକରି ଆମେ ଗୁରସ୍ ଦେଇକରି ଆମେ ମିଶେଇତେ ଯିମା। ଯଦି ଘାଏକେ ଯଦି ଦେଇଦେମା ବୋଲେ ଗୁଟିଆ ହେଇଯିବା ଆର୍ ଭଲ୍ ନାଇଁ ହୁଏ, ଢେଣା ଢେଣା ରହିଯିବା। ଆମେ ଟିକେ ଟିକେ କରି ଦେଇ ତେଲ୍ କରି ଆମେ ତାପରେ ଭଲ୍ କରି ମିଶାମା, ଯେନ୍ତା ସବୁଆଡ଼େ ମିଶିଯିବା ଆର୍ ଗୁଟିଆ ନି ରହେବା, ଆମେ ହେନ୍ତା ମିଶାମା। ବ୍ରେଡ଼୍‌ରେ ବି କେତେ ପ୍ରକାର ବନଉଛୁଁ ଆମେ, ସ୍ୟାଣ୍ଡୱିଚ୍ ବନଉଛୁଁ, ବ୍ରେଡ଼୍ ଚପ୍ ବନଉଛୁଁ, ଆଉ ସାଧା ବି ଆମେ ଭାଜି କରି ବି, ଗୁରସ୍‌ରେ ଆମେ ଭାଜି କରି ବି ଖଉଛୁଁ। ଆର୍ କେକ୍ ବି ଆମେ କେତେ ପ୍ରକାର ବନଉଛୁଁ, ମଇଦାର ବନଉଛୁଁ, ସୁଜିର ବନଉଛୁଁ। ତାପରେ ଏଇଟା ମୁଇଁ ଚଉଲ୍ ଗୁଣ୍ଡର ବି ବନେଇଥିଲି। ଆମେ ଥରେ ଏନ୍ତା ବ୍ରେଡ଼୍‌କେ ବନେଇ ଦେଖମା। ଯଦି ବ୍ରେଡ଼୍‌ର ସାଇଡ଼୍‌ରଟାକେ ନେଇ ସବୁ ମିଶେଇ କରି ବି ବନେଇ ପାରବେ ବେଲେ ଆର୍ ଟିକେ ପୁରା ନରମ୍ ହେବା ଆରୁ ପୁରା ବଢ଼ିଆ ଲାଗ୍ବା। ତାପରେ ଏଟା ମୁଇଁ ମିଶେଇ ଦେଲି ନ, ଏତ୍କି ଟିକେ ବହଲିଆ କରିଦେଇଛେଁ। ତାପରେ ମୁଇଁ ଏନ୍ତା ପ୍ଲେଟ୍ ଗୁଟେ ନେଇଛେଁ, ଆରୁ ତାପରେ ଏଇଟା ପେପର୍ ଗୁଟେରେ ତେଲ୍ ଟିକେ ଘଷି ଦେଇଛେଁ, ଆଉ ତରା ତରା ବି ଘଷି ଦେଇଛେଁ। ଯାହାଠାନେ ଯଦି କେକ୍ ଟିନ୍ ଥିବା ବେଲେ କେକ୍ ଟିନ୍‌ରେ ବି ବନେଇ ପାରବେ। ତାପରେ ନ ଆମେ ଧୀରେ ଧୀରେ ଆମେ ରୁଗିଦେମା। ଆମେ ଏନ୍ତା କରି ଯଦି ବନାମା ବେଲେ ଛୁଆମାନେ ବି ପୁରା ଆରାମସେ ଖାଇବେ। ଯେନ୍ ଦୁକାନ ଆମେ ଘିନସୁଁ କେକ୍, ହେନୁ ବି ଆର୍ ଟିକେ ଆମର୍ କେକ୍ ବଢ଼ିଆ ଲାଗ୍ବା ଆରୁ ମିଠା ବି ଲାଗ୍ବା। ଆମେ ଯେନ୍ ଚକୋଲେଟ୍ ପାଉଡର ଦେଇଛୁଁ, ହେଥିଲାଗି ଆର୍ ଟିକେ ଟେଷ୍ଟ ଲାଗ୍ବା। ଯାହାଠାନେ ଯଦି ଚକୋଲେଟ୍ ପାଉଡର ଥିବା ବେଲେ ଓରିଓ ବିସ୍କୁଟ୍ ବି ଦେଇପାରବେ କି ସାଧା ବି ବନେଇ ପାରବେ। ତାପରେ ଏଇଟା ମୁଇଁ ପ୍ରେସର୍ କୁକର୍‌ରେ ଆଗରୁ ନୁନ୍ ଟିକେ ଦେଇ ଦେଇଥିଲି ନ, ଟିକେ ମୁଇଁ ଘାଣ୍ଟି ଦେଲାକେ, ଟିକେ ହଲେଇ ଦେଲାକେ ଟିକେ ଢେଣା ଢେଣା ହେଇଗଲାରେ ମୁଇଁ ଝରାରେ ଟିକେ ସମାନ କରିଦଉଛେଁ ଫେର୍ ପାରେ। ତାପରେ ଆମେ ଦେଖିକରି ଆମେ ମଡ଼ାମା। ଯଦି ଏନ୍ତା ପ୍ରେସର୍ କୁକର୍ ଯାହାଠାନେ ନି ଥିବା ବେଲେ ବଡ଼ଟା କଢ଼େଇରେ ବି ବନେଇ ପାରବେ, ମୁଟା କଢ଼େଇରେ ବନେଇ ପାରବେ କି ଲୁହା କଢ଼େଇରେ ବି ବନେଇ ପାରବେ। ବେଲେ ପ୍ରେସର୍ କୁକର୍‌ରେ ଟିକେ ଜଲ୍ଦି ହେଇପାରସି ବୋଲିକିରି ଆମେ ଏଟା ପ୍ରେସର୍ କୁକର୍‌ରେ ମୁଇଁ ବନଉଛେଁ। ତାପରେ ଏଟା ମୁଇଁ ଢକନ୍ ଦେଇଦେଲି। ତାପରେ ଆମେ ଢକନ୍‌ର ଆମେ ତା ସିଟିକେ ଆମେ ବାହାର କରିଦେମା। ବିନା ସିଟିରେ ଆମେ କେକ୍ ବନବାର୍ ଲାଗି ଦେମା। ତାପରେ ଆମେ ଗ୍ୟାସ୍‌କେ ଟିକେ ପହେଲା 2 ମିନିଟ୍ ଟିକେ ହାଇ କରିଦେଇଥିମା। ତାପରେ 20 ମିନିଟ୍ ତକ୍ ପରେ ଏଇଟା ମୁଇଁ ଏଇଟା ଢକନ୍ ଖୋଲି ଦେଖୁଛେଁ। 20 ମିନିଟ୍ ତକ୍ ଟିକେ ଆମେ ବେକବାର୍ ଲାଗି ଦେମା। ତାପରେ ଏଇଟା ମୁଇଁ ଚକୁ ଗୁଟେ ଭୁସି ଦେଖୁଛେଁ। ଯଦି ନି ଲାଗ୍ବା ବେଲେ ଆମେ ଜାନ୍ମା ଯେ ପୁରା ସିଝିଗଲାନ। ଯଦି ନି ସିଝିଥିବା ବେଲେ ନାଇହେଲେ ଫେର୍ ପାରେ ଆମେ ମିନିଟେ 2 ମିନିଟ୍ ତକ୍ ଟିକେ ଫେର୍ ହେବାର୍ ଲାଗି ଦେମା। ତାପରେ ଆମେ ଏଇଟା ମୁଇଁ ଧୀରେ ଧୀରେ ମୁଇଁ ଝରା ଗୁଟେରେ ପହେଲା ଟିକେ ଟେକିଦେଲି, ଆର୍ ତାପରେ ଚିମଠାରେ ମୁଇଁ ବାହାର କରୁଛେଁ। ନାଇହେଲେ ପୁରା ଥଣ୍ଡା ହେଇସାରିଲା ପରେ ବି ବାହାର କରବେ ବୋଲେ ବି ହେବା। ତାପରେ ଏଇଟା ମୁଇଁ ଥଣ୍ଡା ହେଇସାରିଲା ପରେ ଖୋଲି ଦଉଛେଁ। ଦେଖୁନ୍, ପୁରା ସାଇଡ଼୍‌ରେ ପୁରା ଟିକେ ବି ନି ଲଟକିବା, ପୁରା ବଢ଼ିଆ ଖୁଲି ଯାଉଛେ। ତାପରେ ଏଇଟା ମୁଇଁ ଆର୍ ଗୁଟେ ପ୍ଲେଟ୍‌ରେ ଏଇଟା ଖାପିଦେନି। ଦେଖୁନ୍, ଟିକେ ବି ନି ଲଟକିନ୍, ପୁରା ପେପର୍ ବି ପ୍ଲେଟ୍‌ରେ ଲଟକି ଯାଇଛେ ନ। ଦେଖୁନ୍, କେନ୍ତା ପୁରା ବଢ଼ିଆ ହେଇଛେ ଆମର୍ କେକ୍। ଯଦି ଆମେ ଏନ୍ତା ବନେଇକରି ତାର୍ ଉପରେ ଚକୋଲେଟ୍ ମାନେ ଦେଇକରି କି ତାପରେ ବିସ୍କିଟ୍ ମାନେ, ଓରିଓ ବିସ୍କୁଟ୍ ମାନେ ଦେଇକରି ବି ଆମେ ସଜେଇକରି ବାର୍ଥଡେ ମାନକେ କି ଛୁଆମାନକର୍ ଲାଗି ବନେଇ ପାରମା କି ନିଜେ ବି ବନେଇକରି ଖାଇ ପାରମା। କମ୍ ଖର୍ଚ୍ଚାରେ ଯେନ୍ତା ହେଇପାରବା ଆମର୍ କେକ୍, ଆରୁ ପାଖେ ଯେନ୍ଟା ଆମର୍ ମିଲିଥିବା, ଆମେ ହେନ୍ତା କରି ବି ବନେଇ ପାର୍ମା। ଯେନ୍ ମାନେ ଯଦି ଚକୋଲେଟ୍ ପାଉଡ଼ର ଥିବା ବୋଲେ ସାଧା ବି ବନେଇ ପାରବେ। ଦେଖୁନ୍, କେନ୍ତା ପୁରା ବଢ଼ିଆ ହେଇଛେ। ଆମେ ଏନ୍ତା କରି ଛୁଆମାନଙ୍କର ଲାଗି ବାର୍ଥଡେରେ ବି ବନେଇ ପାର୍ମା, ଆର୍ ସାଧା ବି ଆମେ ବନେଇକରି ଖେଇ ପାର୍ମା। ଦୁକାନର କେକ୍ରୁ ବି ଆର୍ ଟିକେ ଆମର୍ କେକ୍ ବଢ଼ିଆ ଲାଗ୍ବା। ଏନ୍ତା କରି ବନେଇ ଦେଖିବେ, ଆର୍ ଯଦି ଭଲ୍ ଲାଗ୍ବା ବୋଲେ ପ୍ଲିଜ୍ ଲାଇକ୍, ସେୟାର ଆରୁ କମେଣ୍ଟ କରବେ।